ଜୟ ମା ସମଲେଇ, ବଡ଼ ଲୋକ ଜୁହାର, ସାନ ମଙ୍ଗେଶ୍ୱର। ଏନି ଏଦର ନୂଆ ଭିଡ଼ିଓକେ ସବୁ ସ୍ୱାଗତ ହେ। ତ ଫିଲହାଲ ତ କାଲିଠାନୁ ଆମର୍ ଗାଁନେ ବହୁତ ବର୍ଷା ହଉଛେ, ତ ବହୁତ ଶୁଭ ଖବରଟେ ଏଇଟା ବି ବର୍ଷା ହେବାଟା। କାଏଁ ହେଲେ କି ଚାଷ୍ ବାଡ଼ି ବି ଯେନ୍ ହିସାବେ ଖରା ଥିଲା, ଚାଷ୍ ବାଡ଼ି ନି ହୁଏ ବୋଲି ମୁଇଁ ତ ଭାବି ନାଇଥିଲି, ପୁରା ଚାଷୀ ପୁରା ମୁହେଁ ହାତ୍ ଦେଇଥିଲାନ। ତ ଫାଇନାଲି ବର୍ଷା ଷ୍ଟାର୍ଟ ହେଇଗଲାନ, ବହୁତ ଖୁସି ଲାଗୁଛେ ବର୍ଷା ହଉଛେ ବୋଲିକରି। ଆଉ ଯେନ୍ ହିସାବେ ବର୍ଷା ହଉଛେ କାଲିଠାନୁ ଯେ ନି କହନ, ବହୁତ ଖୁସି ଲାଗୁଛେ ବର୍ଷାରେ। କାରଣ 2 ଦିନ ହେଲା ଆମେ ବି କାମ୍ ଯାଇ ନି ପାରବା। ଆଜ୍ କେନ୍ ସାଲେ 2 ଦିନ ହେବା। ତ କାଲିଠାନୁ କାନ୍ ବର୍ଷୁଛେ, କାମ୍ ଯାଇ ନି ପାରବା। ତ କାଲି ବି କାମ୍ ନି ହେଲା, ଆଜ୍ ବି ବନ୍ଦ ହେବା ବୋଧେ। ରାତି ବେଲେ 8 ବାଜିଲାନ, 8 ବଜେ ବି କାମ୍ ନି ହେବା। ତ ଦେଖୁନ୍ ଆପଣ, ଆମର୍ ଗାଁନେ କେନ୍ତା ବର୍ଷା ହଉଛେ ଦେଖୁନ୍। ଏଟା ଆମର୍ ଘର୍ ସିଆଡ଼େ ଅଛେ, ଏଇ ଘର୍ ଲାଗି ଲୁକି ଯାଇଛେ, ଏବେ ଏଇଟା ଘରଟେ ବନା ହେଇଛେ। ତ ଯେତେ ବର୍ଷା ହଉଛେ ନି କହନ, ଏଟା ଆମର୍ କ୍ଲବ୍ ଉପରେ ଅଛେ। ତ ବର୍ଷା ବହୁତ ହଉଛେ ଆଜକା ଆମର୍ ଗାଁରେ। ସକାଲୁ କେତେବେଲେ ବର୍ଷା, ରାତି ବାକି ବର୍ଷୁଥିଲା, ମୁଇଁ ଡଙ୍ଗର ଧରଛେ, ହେଟା ଡଙ୍ଗର ଟୋଟାଲି କିଛି ନାଇଁ ଦିଶବା, ଯେନ୍ ସେ ବର୍ଷା ହଉଛେ ଯେ। ପୁରା ସବୁଆଡ଼େ କଲା ମେଘ କରିନେଇଛେ। ତ ଏନ୍ଜୟ କରବାର୍ ଲାଗି ସବୁ କିଏ ପିଣ୍ଡାନ ବୁଲୁଛେ, କିଏ କେନା ବୁଲୁଛେ, ସବୁ ଖାଲି ବସିଛନ୍ ପିଲାମାନେ। ରଥ ବି ଏଟା ଭିଜି ଯାଉଛେ, ଆମର ରଥ ଦେଖୁଛ। ତ ଫିଲହାଲ ଏଟା ଏନ୍ତା ବର୍ଷା ହଉଛେ ନି କହନ ଯେ ଲୋକ୍ କେନ୍ ଯାଇ ନି ପାରବାର୍, ଗାଁ ଖୁଲି ଖାଲି ବସିଛନ୍ ସବୁଆଡ଼େ। ଆଉ ଦେଖ, ମହାପ୍ରଭୁ ଆମର ଏନ୍ତା ଭିଜି ଗଲାନ, ଗାଁ ଖୁଲ ପୁରା କେଁ ଧାର ବସନ୍ତା, ଯମୁନା ଧାର ମେତାର ଯାଇଛେ। ୱେଟିଂ। ତ ଆମର୍ ଗାଁନ କେତେ ନି କେତେ ବର୍ଷା, ମିନିମମ୍ ଇହାଦେ ଘଣ୍ଟେ ହେଲାନ ବର୍ଷୁଛେ, ଖପର ଖପରା ବି ଉଡ଼େଇ ନେଲାନ, କାଣା କହେମି ଆରୁ। ଯେନ୍ ଦୁଃଖର୍ ଯେ ଆମେ ଏଇଟା ପୁରା ଲୁକିଛୁଁ ଯେ ବସବାର୍ ଲାଗି ବି ଜାଗା ନାଇନ। ଦେଖ, ଟ୍ରାକ୍ଟର ବି ଦିଆ ହଉଛେ, ଗାଁ ଖାଲି ପୁରା କେତେ ପାଏନ୍ ଯେ ଝୁରି ବି ଇହାଦେ ଉଡ଼ି ଯାବେ ମେତା ଲାଗୁଛେ ଅଧା ଅଧେ ଗଲେ। ତ ଦେଖମା, ଝୁରି ଝୁରା ଦୁଇ ଚାର୍ ପଟ ବେଠି ଯିମା ଆଜକା। ସମାରେ ବାକି ସମାର ସମୁଦାୟ ନି ମାନୁନ। ତ ମେଘ ଦେଖ କେନ୍ତା ଦିଶୁଛେ, ପୁରା କଲା ଧୁୁ ଧୁୁ ସବୁଆଡ଼େ ଦିଶୁଛେ। ଆଉ ସେ ତାର୍ ଜଣଙ୍କର ଛତାକେ ଉଡ଼େଇ ନେଇକି ଫେର୍ ବେଠି ଯାଇଛନ୍, ସେ ହେଟା ଦିଲେ। ଘରୁ କେହି ନି ବାହାରବାର୍, କାଁ କରବ କହ, ସବୁ ଲୁକିଛନ୍। ଆଉ ଏଇଟା ସୁଶୀକାନ୍ତ ବାବୁ ତାକର୍ ଛତା ଉଡ଼େଇ ନେଇଥିଲା, ଏଇଟା ବେଠି ଯାଇଛନ୍ ଇହାଦେ। ହେ ଇହା ଦେଖ, ଆଉରି ସୁ ବର୍ଷା ହେଇ ବସଲାନ ଆମର୍ ଗାଁନ, ନି କହନ, ପୁରା ଧୁକି ନଉଛେ, ଧୁକି ନଉଛେ, ଯେତେ ପାଏନ୍ ବର୍ଷୁଛେ ତ ମାନବାରେ ପଡ଼ବା। କାଏ ବନ୍ଧ ନାଲ ଢିପ୍ ସବୁ ସମାନ ହେଇଯିବା ମେତା ଲାଗୁଛେ, ମୁଡ଼ା ମୁଡ଼ି ସବୁ ଭରି ଯିବା ମେତା ଲାଗଲାନ ଆଜି। ଆଉ ବନ୍ଧ ବି ଦେଖମା କେତେ ପାଏନ୍ ଭରବା ଯେ। ମହାପ୍ରଭୁ ଦେଖ, ସେ ନାଲଟେ ଅଛି, କେତେ ପାଏନ୍ ପଡୁଛେ, ଆଉ ସେ ହେରା ଏଇନ ଦେଖେ ଦେ, ତିହାରି ଘର କେନା ପାଏନ୍ ପଡୁଛେ ଦେଖ, ସେ ହେରା ପୁରା ଯମୁନା କୂଳରେ, ଯମୁନା ଧାରେ ପଡ଼ବ ପୁରା। ଏଇଟା କେଦାର କାନ୍ଥି ପୁରା ଭିଜି ଗଲାନ, ନି କହନ, ତାକର୍ ଘରକେ ପାଏନ୍ ପଡ଼ି ଯାଉଛେ ମେତା ଲାଗୁଛେ, ସେ ହେଟା ତଲା ତରେ। ତ କାଁ କରବ କହ, ଯେତେ ପାଏନ୍ ଦେଖ, ପୁରା ଲାଲ ଧୋବ୍ ଶାଗୁଆ ସବୁ ବହୁଛେ ଇନ ପୁରା। ଗଙ୍ଗା, ଯମୁନା, ସରସ୍ୱତୀ ସବୁ। ଆମର୍ ଘର୍ ସେନ ଲୁକି ଯାଇଛେ, କାଁ କରବ କହ। ଆଉ କେହି ଯାଇ ନି ହୁଏନ ମେତା ଲାଗଲାନ। ଆଉ ବର୍ଷା ତ ନାଇଁ ଛାଡ଼ବା, ତେବେ ତ ଗାଧି ଗୁଧା କରି ଆସିଛେଁ, ଆଉ ଏବେ ଖାନା ହେବା। ବର୍ଷା ବାଦ ଭିଜି ଯାଇଛେ, ଖାନା ଅଲରେଡ଼ି କ୍ୱାର୍ଟର ନୁ ଲାଗିଯାଇଛେ, ତ କେନ୍ତା ଖାଇବା ଲାଗିଛେ। କେଜି ଚଉଲ୍ ଭାତ୍ ସାଙ୍ଗେ ଅଣ୍ଡା, ଭେଣ୍ଡି, ଆଲୁ, ତାପରେ କର୍ଦୁଦାର ଲେଥା, ତାପରେ ଆମ୍ ଅଛେ, ଆମ୍ ସାଙ୍ଗେ ଖାଏମା। କର୍ଦୁଦାରେ ଲେଥା ଦେଇଛନ୍ ଏଠି, ମୋର୍ କ୍ୱାର୍ଟରରେ ଆମ୍ ବି ଦେଇଛନ୍। ତ ଏଇଟା ଭାତ୍, ତାପରେ ଗୋଟେ ପେନ୍ ଅଛେ, ଅଣ୍ଡା ଭଜା। ତ ମୁଇଁ ଖାନା ପିନା କରି କରି ଶୁଇ ପଡ଼ିଥିଲି। ତ ଫିଲହାଲ ତ ବର୍ଷା ଛାଡ଼ି ଯାଇଛେ, ଆଉ ମାହୋଲ ଇହା ବର୍ଷାର ଦେଖୁଛେ। ତ ଦେଖ, ଏଇଟା ବନକି ଯିବା ରାସ୍ତାରେ, ଆଉ ସବୁଆଡ଼େ ପାଏନ୍ ପୁରା ବହୁତ କେତନି କେତେ ହେଇଯାଇଛେ। ଆଉ ବହୁତ ଖୁସି ଲାଗୁଛେ, କାଏଁ ହେଲେ ବନ୍ଧରେ ବି ପାଏନ୍ ଟିକେ ବଢ଼ି ଯାଇଛେ ବୋଲେ। ତ ବର୍ଷା ତ ବଢ଼ିଆ ହେଲା, ବାକି ଏଥର ନଙ୍ଗଲ ନୁଗଲା ମାନେ ଚାଷ୍ ବାଡ଼ି ଟିକେ ହେଇପାରବା ଭଳିଆ ଆଶାଟେ ଲାଗଲାନ। ତ ଏଇଟା ଯୋଉ ବନକେ ଟିକେ ବୁଲି ଆସ୍ମା ବଇନି। ସକାଲେ ମୁଇଁ ଆଇଥିଲି ବୋଲେ ବନେ ଝୁରି ଚଢ଼ୁଥିଲେ, ମାନେ ସେ ଗାଧି ଆଏଲା ଟାଇମ୍ ବର୍ଷା ହଉଥିଲା ବୋଲେ ମୋବାଇଲ୍ ଧରିକି ନି ଆସେ ବୋଲେ, କାଏଁ କି ମୋର୍ ଫୋନ୍ଟା ୱାଟର୍ ପ୍ରୁଫ୍ ନୁହେଁ ସେ, ବୋଲେ ସେଥିର୍ଲାଗି ନାଇଁ ଆନି। ତ ମସ୍ତ ଲାଗୁଛେ ଏବେ ଟିକେ ପବନ ମାରୁଛେ। ମାନେ ଆଗରୁ ବର୍ଷା ହେଇଥିଲା କାଏଁ ସେ ଲଟା ନା ପାଲି ଥିସି, ମାନେ ଲଟା ନାଇଁ ପାଲି ବାସିଲେ ଏତେବେଲେ ଯାଇକି। ତ ଦିନେ 2 ଦିନ ଦେଖୁନ୍ ଆପଣ, ପୁରା ଲଟା ସବୁଆଡ଼େ ଫେନ୍ ନେଇଯିବା। ତ ଆଜକା କାମ୍ ବି ନାଇଁ ଯେ, ବହୁତ ଇଟା ଲାଗୁଛେ ଖାଲି ବୁଲବାର୍ ଲାଗି, ଖାଲି ବୁଲୁଛେଁ, ଆଉ କିଛି କାମ୍ ନାଇଁନ। ତ ଇଆଡ଼କେ ବନ୍ ଆଡ଼କେ ଟିକେ ଆଇଛେଁ, ଇହାଦେ ମୁହଁ କାନ୍ ଟିକେ ଧୁଇମି। ଆଉ ଫେର୍ ଘରକେ ଯିମି। ତ ବହୁତ ବଢ଼ିଆ ଲାଗୁଛେ। ଦେଖଉଛେ ଆପଣଙ୍କୁ, ମୋର୍ କ୍ୟାମେରା ଟିକେ ବ୍ୟାକ୍ କରୁଛେ, କେନ୍ତା ହେଇଛେ। ଆମର ଗୁଟେ ଶିବ ଗୁଡ଼ିଟେ ବନିଛେ, ଆମର ବନ୍ଧରେ, ତ ସେଟା ବି କାମ୍ ଚାଲିଛେ ତାର୍। ତ ବନକେ ଆଇଲିନ, ସବୁ ଦେଖୁଛେ। ତ ଏଇଟା ଶିବ ଗୁଡ଼ିଟେ ବନୁଛେ, ଏଇଟା ଆମର ଗାଁନ, ଆମର ବନ୍ଧରେ। ତ ଏଇଟା ସେ ମତେ ଆମର ବିକି ବାବୁରଟେ। ତ ବନ୍ଧ ଦେଖ, ବନେ ପେନ୍ ହେଇଛେ ଆଜକେ ଟିକେ। ଆଉ ଇଟା ମୁଡ଼ା ଢୁଡ଼ା ମାନେ ସବୁଆଡ଼େ ଇଟା ନି କହନ ପାଏନ୍। ଇଟା ଦେଖ, ଡୁଲିର୍ ପାଏନ୍ ଧରା ହଉଛେ ବନ୍ଧକେ। ଏଥିରେ ଫୁଲ୍ ପାଏନ୍ ହେଇଛେ। ମୁଇଁ ଭାଇ ଝୁରି ଝୁରା ଚଢ଼େଇଦେବି, ନାଇଁ ଚଢ଼େଇତେ ଦେଖାମି। ଏଇଟା ଦେଖ, ସବୁଆଡ଼େ ପାଏନ୍ ଏତିକି ଅଛି। ତ ବନ୍ଧରେ ବି ବହୁତ ପାଏନ୍ ହେଇଛେ ଆଜକା। ତ ଏଇଟା ଦେଖ, ଝୁରି ମାନେ ଚଢ଼ୁଛନ୍, ଦେଖ, ଦେଖ, ଝୁରି, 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 ଝୁରି। ପଲେଇ ଗଲା ସେ ଝୁରି କେ। ଆରେ, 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 ଆରେ। ଝୁରି ମାନେ ବି ଏଇଟା ଚଢ଼ୁଛନ୍ ବନ୍ଧକେ। ଏ ଗୁଟେ ଡୁଲି ନ ପାଏନ୍ ଆଉଛେ ଯେ। ଆଉ ସେନ ମାଛ୍ ମରା ଚାଲିଛେ ଇହାଦେ ଆମର୍ ଗାଁ ବନ୍ଧ। ତ ଇନ ବି ଝୁରି ମାନେ ଚଢ଼ି ପଡୁଛନ୍। ଆଉ ଦେଖ, ଉତରି ଯାଉଛନ୍। ତ ମଜା ଲାଗୁଛେ ବର୍ଷା ପାଗେ, ବହୁତ ଭଲ୍ ଲାଗ୍ସି ଏନ୍ତା ଜିନିଷ୍ ମାନେ। ତ ବନ୍ ଭିତରକେ ମୁଇଁ ପଲେଇଛେ ଇହାଦେ ବୁଲି। ତ ସିଆଡ଼େ ବୋଧେ ବଡ଼ ବଡ଼ ଝୁରି ଚଖୁନ୍ କେ ପିଲାମାନେ ପିଟାପୁଟି କରୁଛନ୍ ମତେ ଲାଗୁଛେ। କାଁ ହେଲେ କି ଆମର୍ ଗାଁ ବନ୍ଧଟା ଠିକା ନାଇନ ଯେ, ଖାଲି ଗାଁ ବାଲେ ଇଟା କରସନ୍ ବେଲେ ବଡ଼ ବଡ଼ ଝୁରି ତ ନାଇଁ ଚଢ଼ବାର୍, ବାକି ଛୁଆ ଛୁଆଟା ମାନେ ଚଢ଼ୁଛନ୍ ଇନ। ଇଆଡ଼େ ପାଏନ୍ ଟିକେ ଯାଉଛେ ଯେ। ମଜା ଲାଗୁଛେ, ଦେଖସି ର। ଇଟା ଝୁରି ମାନେ ଛନ୍ ବନଉଛନ୍, ଖେଲୁଛନ୍ ଦେଖ। ଏ ଦେଖ, ଝୁରି ମାନେ ହୁଲକା ମାରୁଛନ୍। ତ ସେଟା ଡୁଲା ଘରେ ସଭେ ଅଛନ୍, ଯୋଉ ମୁଲିଆ ମାନେ ଦେଖନା। ତ ମେଘ ପାଗ ବି ବଢ଼ିଆ ହେଇଛେ ଆଜକା। ତ ବନ୍ଧ ବି ଦେଖ, ଲେଡ଼ିସ୍ ଆଡ଼କେ ପାଏନ୍ ପଲେଇ ଯାଇଛେ, ସିଆଡ଼କେ ବି ପାଏନ୍ ବଢ଼ି ଯାଇଛେ ବହୁତେ। ଆଃ, ମସ୍ତ ପାଗ ହେଇଛେ। କେତେ ନି କେତେ ବଢ଼ିଆ ଲାଗୁଛେ, ପୁରା ମସ୍ତ ଲାଗୁଛେ ବର୍ଷା ପାଗେ। ତ ମୋର୍ ବାଲ୍ ବି ଟିକେ ନି ଶୁଖିତେ, ହଟା ଗାଲି କି ଇହାଦେ ଏଇଟା ଲଟକି ଯାଉଛେ ଯେ। ତ ଶୁଖି ଯାଇଛେ ବାଲ୍ ବି। ତ ଏଇନ ଝୁରି ମାରୁଛନ୍ ଇହାଦେ, ଏକଦମ୍ ଦେଖ, କେନେ କେନେ ଝୁରି ମାରୁଛନ୍। ପୁରା, ଇଟା ଟେଙ୍ଗନି ଝୁରି, ବଢ଼ା ବର୍ଷ ପରେ ମୁଇଁ ଦେଖିଲି। ଟେଙ୍ଗନି ଝୁରି ଦେଖ ହୋ ଆଜ୍ଞା ମାନେ, ଟେଙ୍ଗନି ଝୁରି ଇଟା। This is the ଟେଙ୍ଗନି ଝୁରି, ଇଟା କୁତରି ଝୁରି। ତ ଇହାଦେ ଭାଗ ହେବା ଟେଙ୍ଗନି ଝୁରି ସାଙ୍ଗେ। ଇଟା ଅନାନ ଚଢ଼ୁଥିଲେ, ଇଟା ଧରିଛନ୍ ଏତେ। ଇଟା ଦେଖ, ମସ୍ତ ଝୁରି ହେଇଛନ୍, ଟେଙ୍ଗନି ଝୁରି ଆରୁ କୁତରି ଝୁରି। ଟେଙ୍ଗନି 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 ବାରି ନଉଛନ୍ ସିଆଡ଼େ ଦେଖ। ଇଟା କୁତରି ଝୁରି ମାନେ। ମୁଇଁ ଏନ ଝୁରି ଦୁଇ ପଟ ମାଗଲି ଯେ କାଁ କର, ମୋର୍ ଦୁଃଖ ହେଇଗଲା। ଦେଖ ଟେଙ୍ଗନି। ହଁ। ହଁ। ପଡ଼ି ଯାଇଛେ କେଁ? କେତେ ଟଙ୍କା? 100 ଟଙ୍କା। 100 ଟଙ୍କା ଆଜ୍ଞା, 110। ତ ବଡ଼ା ଦୁଃଖ ଲାଗଲା ମତେ, ଟେଙ୍ଗନି ଝୁରି ଲେଛେ ନେଲା ଯେ କାଁ କରବ କହ। ତ ଯେନ୍ ଟେଙ୍ଗନି ଲେଛେ ଯେ ସେଟାକୁ ନେଇକରି ଯାଉଛେ ଖାଇମି ଆଜକା, ଖାଇମି। ଟେଙ୍ଗନି ଝୁରି ଖାଇଙ୍ଗା ଆଜକା। ତ ଇଆଡ଼େ ସବୁଆଡ଼େ ଝୁରି ଯେନ୍ଟା ଚଢ଼ିଛନ୍ ଆଜ୍ ମରା ହଉଛେ ଦେଖ। ଏଟା ଆମର ବାବୁ ସୁଦାମା ବି ମିଶିଲା ରେ। ଏଇନ କାଣା ପୁରା ମିଶିଲା ପିଲା ବଡ଼। ହାଁ? କାଁ ଝୁରି? ବଡ଼ଟା ପଟେ କାଣା ମିଶିଲା ବେଲେ ଏଇନ ସୁଦାମା ଏଟା ବାଟେ ଜାଲ ଖେଲିଛେ ଦେଖ। ଏନ ଗୁଟେ, ଏନ ଗୁଟେ। ଆଉ ସିଆଡ଼େ ଆକାଶ ଜି, ସିଆଡ଼େ ଫିଟୁଛି। ଏ ଲାଗଲା, ଲାଗଲା, ଲାଗଲା। ତ ଏଇଟା ଦେଖ, ଜାଲ ଖେଲା ହେଇଛେ ଏନ୍ତା। ଛୁଆ ଜାଲ ଗୁଟେ। ତ ଯେନ୍ ଝୁରି ବି ଆଇବା ଉତିରବା କି ନି, ଲାଗିଯିବା। ମୋର୍ ହାତେ ଦେଖ, ଟେଙ୍ଗନି ଝୁରି ଛପଟ, ଆଜିର ରାତିରଟା ହେଇଗଲା ଖାବାର୍ ଲାଗି। ତ ଏଇଟା ଗୁଟେ ଜାଲ ଖେଲା ହେଇଛେ ଏନ, ଛୋଟ ଜାଲଟେ। ଧୁମ୍ ମଜା ଲାଗୁଛେ। ତ ଫେର୍ ଦେଖ, ମେଘ ଅନ୍ଧାର କରି ଆନଲା, ତ ପଲାମା ଘରକେ ଜଲ୍ଦି। ପାଏନ୍ ପୁନା ବର୍ଷିଲା ବେଲେ ଇଆଡ଼େ ନିକି ସିଆଡ଼େ ହେଇ ନି ପାରୁ। ତ ଏଇଟା ଦେଖ, ଏଇଟା ଗୁଟେ ଜାଲ ଖେଲା ହେଇଛେ। ନେଲା ଭାତ। ଆଉ ସିଆଡ଼େ ବି ପିଲାମାନେ ଜାଲ ଖେଲୁଛନ୍। ତ ଫିଲହାଲ ଆଜିର ବର୍ଷା ପାଗର ମଜା ତ ବହୁତ ନେଲା। ତ ଏବେ ଯିମା ଯାଉଁ ଘରକେ। ତ ଯେନ୍ ଟେଙ୍ଗନି ଝୁରି ମତେ ଲେଛେ ସେ ତାକେ ନେଇକି ଯାଉଛେଁ। ଆର୍ ରାତି ଭୋଜନ ହବ। ତ ଯାଉଁ ଘର୍ ଯିମା। I Hope ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ଡିଆର୍ ବ୍ଲଗର୍‌କେ, ବ୍ଲଗର୍ସ ଯେନ୍ଟା ଥିଲା ଏବେ ବ୍ଲଗର୍ ହେଇଗଲା। ତ ଡିଆର୍ ବ୍ଲଗର୍‌କେ ଟିକେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରବେ, ଏତିକି ଅନୁରୋଧ। ଆଉ ଇ ଭିଡ଼ିଓଟା ଇନ ହିଁ ଏଣ୍ଡ କରୁଛେଁ।